Hello and welcome back to Mister Avinash 360. Cricket ଖାଲି ଗୁଟେ ଖେଲ୍ ନୁହେଁ, ଇଟା ହଉଛେ ଖେଲ୍ ନୁ ବଢ଼ିକରି ଗୁଟେ ଇମୋସନ୍। ବହୁତ ଲୋକକୁ ସମଲେଇ କରି ରଖିଛେ ଫିଜିକାଲି, ମେଣ୍ଟାଲି ଆଉ ଇମୋସନାଲି, ଯେନ୍ତା କି ଜୀବନ ଏ। କ୍ରିକେଟ୍‌କେ ତ ଭାରତରେ ଗୁଟେ ଧର୍ମ ବଏଲେ ଭୁଲ୍ ନି ହୁଏ। କ୍ରିକେଟ୍ ତ ଆମେ ସଭେ ଦେଖସୁଁ, ନିଜର୍ ଟିମ୍‌କେ ଆଉ ନିଜର୍ ଫେଭରେଟ୍ ପ୍ଲେୟାର୍‌କେ ଫୁଲ୍ ସପୋର୍ଟ କରସୁଁ। ହେଲେ ତୁମେ କାଣା କେବେ ଭାବିଛ ଗୁଟେ ଇଣ୍ଟରନ୍ୟାସନାଲ୍ କ୍ରିକେଟ୍ ମ୍ୟାଚ୍ କେନ୍ତା ହେସି? ତ ଚାଲ, ଆଜିର୍ ଭିଡ଼ିଓରେ ଜାନମା ପ୍ଲାନିଂ ନୁ ଧରିକରି ଟ୍ରଫି ଟେଙ୍କବାର୍ ତକ୍ ଷ୍ଟେପ୍ ବାଇ ଷ୍ଟେପ୍ ଗୁଟେ ଇଣ୍ଟରନ୍ୟାସନାଲ୍ କ୍ରିକେଟ୍ ମ୍ୟାଚ୍ କେନ୍ତା ହେସି। Dhoni finishes off in style. A magnificent strike into the crowd. India lift the କେନ୍ସି ବି ଗୁଟେ ମ୍ୟାଚ୍ ହେବାର୍ ବର୍ଷେ 6 ମାସ୍ ଆଗନୁ ହେସି ପ୍ଲାନିଂ। ବିସିସିଆଇ ଆଉ ଆଇସିସି ମିଶିକରି ମ୍ୟାଚ୍‌ର ଡେଟ୍ ଫିକ୍ସ କରସନ୍, ଯେନ୍ଟାକି ସେଡ୍ୟୁଲ୍ ବୋଲି କୁହାଯିସି। ଆଇସିସି, ଇଣ୍ଟରନ୍ୟାସନାଲ୍ କ୍ରିକେଟ୍ କାଉନସିଲ୍, ହଉଛେ ଗୁଟେ ବିଶ୍ୱସ୍ତରୀୟ କ୍ରିକେଟ୍ ବୋର୍ଡ଼, ଯେନ୍ଟାକି ସବୁ କଣ୍ଟ୍ରି କ୍ରିକେଟ୍ ବୋର୍ଡ଼ ମାନକର୍ ହେଡ଼୍ ଆଏ। ସେଥି 108 ମେମ୍ବର ରହେସନ୍। ସବୁ କଣ୍ଟ୍ରି ବୋର୍ଡ଼ ଆଉ ଆଇସିସି ମିଶିକରି ଡେଟ୍ ଫିକ୍ସ କରସନ୍ ଯେ କେନ୍ ଦେଶ୍ କାହାର୍ ସାଙ୍ଗେ କେଭେ, କେନେ ଆଉ କାଣା ଖେଲବା, ଟି20, ଟେଷ୍ଟ ନା ଓଡିଆଇ। ଇଣ୍ଟରନ୍ୟାସନାଲ୍ ମ୍ୟାଚ୍ ବାହାରେ ଲିଗ୍ ଟୁର୍ଣ୍ଣାମେଣ୍ଟ ଲାଗି ବି ଡେଟ୍ ଫିକ୍ସ କରାହେସି, ଯେନ୍ତାକି ଆଇପିଏଲ୍, ବିବିଏଲ୍, SA20 ଇତ୍ୟାଦି। ତାର୍ପରେ ଆଏସି ଭେନ୍ୟୁ, ଯେନ୍ ଜାଗାରେ କି ମ୍ୟାଚ୍ ହେବା। ବିସିସିଆଇ ମ୍ୟାଚ୍ ଡିସାଇଡ଼୍ କରସି ଭେନ୍ୟୁର କିଛି ଖାସ୍ ଜିନିଷ୍ ଦେଖିକରି, ଯେନ୍ତାକି ଷ୍ଟାଡିୟମର କ୍ୱାଲିଟି, ପିଚ୍, ବସବାର୍ ଯୋଗ୍ୟତା କେତେ, ଲୋକେସନ୍ କାଣା, ଇ ସବୁକେ ଦେଖିକରି ରାତିର୍ ମ୍ୟାଚ୍ ଲାଗି flood light, big screen, camera setup, broadcasting setup, media setup ସବୁ ଠିକ୍ ଭାବେ ସୁବିଧା ଅଛେ କି ନାଇଁ, ଇ ସବୁ ଦେଖିବା, ଚେକ୍ କରବା, ତାର୍ପରେ ଯାଇ ଗୁଟେ ମ୍ୟାଚ୍ ଦେବା। ଆଇସିସି ଯେନ୍ ଷ୍ଟାଡିୟମ ମାନକେ ଆପ୍ରୁଭ୍ କରିଥିବା, ସେ ଷ୍ଟାଡିୟମ ମାନକେ ଖାଲି ମ୍ୟାଚ୍ ହେଇପାରସି। ବିସିସିଆଇ ଭେନ୍ୟୁ ରୋଟେସନ୍ ପଲିସିକେ ଫଲୋ କରସି, ଯାହାର୍ ଦ୍ୱାରା କି ଦେଶର ଅଲଗା ଅଲଗା ଷ୍ଟେଟ୍ ମାନକେ ଖେଲ୍ କରବାର୍ ଚାନ୍ସ ଦିଆଯାଏସି। ଛୋଟ୍ ଷ୍ଟାଡିୟମ ଆଉ ନୂଆ ଷ୍ଟାଡିୟମ ମାନକୁ ବି ସାମିଲ କରାଯାଏସି ଇଥି। ଆଚ୍ଛା, ଗୁଟେ ଷ୍ଟେଟ୍ ଆସୋସିଏସନ୍ ମ୍ୟାଚ୍ କେନ୍ତା ପାଏସି? ଷ୍ଟେଟ୍ ଆସୋସିଏସନ୍ ବିସିସିଆଇକେ ରିକ୍ୱେଷ୍ଟ କରସି, ଆପ୍ଲାଏ କରସି ଯେ ମତେ ଗୁଟେ ମ୍ୟାଚ୍ ଦିଆଯାଉ ବୋଲିକରି। ସେ ରିକ୍ୱେଷ୍ଟକେ, ଆପ୍ଲିକେସନ୍‌କେ ଦେଖିକରି ବିସିସିଆଇ ଷ୍ଟାଡିୟମକେ ଚେକ୍ କରବା, ରିଭ୍ୟୁ କରବା ଭଲ୍ ଭାବେ ଯେ ସେନେ କେନ୍ ସୁବିଧା ଅଛେ, ଭଲ୍ କ୍ୱାଲିଟିର ପିଚ୍ ଅଛେ କି ନାଇଁ, ମିଡ଼ିଆ ସେଟଅପ୍, ଯେନ୍ଟାକି ଆଗରୁ କହିସାରିଛେଁ, ଏ ସବୁକେ ଭଲ୍ ଭାବେ ଚେକ୍ କରବା, ତାର୍ପରେ ଯାଇ ସେ ମ୍ୟାଚ୍ ଦେବା ଗୁଟେ ଷ୍ଟେଟ୍‌କେ। ଇଣ୍ଡିଆରେ ଗୁଟେ ମ୍ୟାଚ୍ ହେବାର୍ ଆଗନୁ ଗଭର୍ନମେଣ୍ଟ ଆଉ ସିକ୍ୟୁରିଟିର ଆପ୍ରୁଭାଲ୍ ନେବାର୍‌କେ ପଡ଼୍ସି। ଗଭର୍ନମେଣ୍ଟ ଆଉ ସିକ୍ୟୁରିଟି କ୍ଲିୟରେନ୍ସର ଆପ୍ରୁଭାଲ୍ କେନ୍ତା ମିଲସି, ଚାଲ ଜାନମା। ଗୁଟେ ଇଣ୍ଟରନ୍ୟାସନାଲ୍ ମ୍ୟାଚ୍ ଲାଗି ସବୁଥିରୁ important A ministry of home affair, ମାନେ ହୋମ୍ ମିନିଷ୍ଟରର ଆପ୍ରୁଭାଲ୍। ହୋମ୍ ମିନିଷ୍ଟର ଇଟା ଦେଖବା ଯେ ବିଦେଶୀ ଖେଲାଡ଼ିମାନେ ଯଦି ଭାରତ ଆସିଲେ, ସେଟା ଦେଶର କାନୁନ ବ୍ୟବସ୍ଥା ଉପରେ କାଏଁ ପ୍ରଭାବ ପଡୁଛେ, ଦେଶର ସୁରକ୍ଷା ପ୍ରତି କିଛି ବିପଦ ତ ନାଇଁନ। ଇ ସବୁ ଦେଖଲା ପରେ, ଭଲ୍ ଭାବେ ଯାଞ୍ଚ କଲା ପରେ ଆକ୍ସନରେ ଆଏସି ଏମ୍ଇଏ, ମାନେ ମିନିଷ୍ଟ୍ରି ଅଫ୍ ଏକ୍ସଟର୍ନାଲ୍ ଆଫେୟାର, ମାନେ ବିଦେଶ ମନ୍ତ୍ରାଳୟ। ବିଦେଶ ମନ୍ତ୍ରାଳୟ ବିଦେଶୀ ଖେଲାଡ଼ି ଆଉ ସପୋର୍ଟିଂ ଷ୍ଟାଫ୍ ମାନକର୍ ଭିଜାର କାମ ଦେଖବା। ସେ ଯଦି ଭଲ୍ ଭାବେ ଚେକ୍ ନାଇଁ କଲା, ଭିଜା ନାଇଁ ଦେଲା ବେଲେ ଗୁଟେ ଇଣ୍ଟରନ୍ୟାସନାଲ୍ ମ୍ୟାଚ୍ କେନ୍ସି ହିସାବେ ହେଇ ନି ପାରେ। ତ ମିନିଷ୍ଟ୍ରି ଅଫ୍ ହୋମ୍ ଆଫେୟାର ମାନେ ହୋମ୍ ମିନିଷ୍ଟର ଆଉ ବିଦେଶ ମନ୍ତ୍ରାଳୟ, ଏମାନେ ହଉଛନ୍ ବହୁତ ଇମ୍ପୋର୍ଟାଣ୍ଟ ଗୁଟେ ଇଣ୍ଟରନ୍ୟାସନାଲ୍ ମ୍ୟାଚ୍ ହେବାର୍ ଲାଗି। ରାଜ୍ୟ ସରକାରର ଭୂମିକା। ଗୁଟେ ଇଣ୍ଟରନ୍ୟାସନାଲ୍ ମ୍ୟାଚ୍ ଲାଗି ବିଦେଶ ମନ୍ତ୍ରାଳୟ ଆଉ ହୋମ୍ ମିନିଷ୍ଟର ଯେତେ ଇମ୍ପୋର୍ଟାଣ୍ଟ ହନ୍, ଗୁଟେ ଷ୍ଟେଟ୍ ଗଭର୍ନମେଣ୍ଟ ବି ସେତେ ଇମ୍ପୋର୍ଟାଣ୍ଟ ହେ। ଯେନ୍ ଷ୍ଟେଟ୍‌ରେ ମ୍ୟାଚ୍ ହେବା, ସେ ଷ୍ଟେଟ୍ ଗଭର୍ନମେଣ୍ଟର ପରମିସନ୍ ନେବାର୍ ବି ବହୁତ ଜରୁରୀ ହେ। ସେ ତାର୍ ପରମିସନ୍ କିଏ ନେବା? State association. State association permission ନେବା ଷ୍ଟେଟ୍ ଗଭର୍ନମେଣ୍ଟନୁ। ରାଜ୍ୟ ସରକାର ପୁଲିସ ଆଉ ଜିଲ୍ଲା ପ୍ରଶାସନକେ ଅର୍ଡ଼ର ଦେବା ଯେ କାନୁନ ବ୍ୟବସ୍ଥା କେନ୍ତା ଭଲ୍ ଭାବେ ହେଇପାରବା, ଷ୍ଟାଡିୟମର ବ୍ୟବହାର କେନ୍ତା ଭଲ୍ ଭାବେ ହେଇପାରବା, ଟ୍ରାଫିକ୍ ମ୍ୟାନେଜମେଣ୍ଟ, ମେଡ଼ିକାଲ ସେବା, ଏସବୁ କେନ୍ତା କରି ଭଲ୍ ଭାବେ ହେଇପାରବା, ଆଉ ସେ ଷ୍ଟେଟ୍‌ରେ, ସେ ଷ୍ଟାଡିୟମରେ କେନ୍ତା କରି ମ୍ୟାଚ୍‌ଟା ସୁରୁଖୁରୁରେ ହେଇପାରବା, ସେଟା ଅର୍ଡ଼ର ଦେସି ସେ ଜିଲ୍ଲା ପ୍ରଶାସନ ଆଉ ପୁଲିସକେ। ରାଜ୍ୟ ସରକାର ପରେ ଆଏସି ସିକ୍ୟୁରିଟି। ଷ୍ଟେଟ୍ ପୁଲିସ ପୁରା ଇଭେଣ୍ଟକେ ସୁରକ୍ଷା ଦେସି। ଷ୍ଟାଡିୟମର ଭିତର, ବାହାର, ଭିଆଇପି ସୁରକ୍ଷା ଇତ୍ୟାଦି। ହଜାର ହଜାର ପୁଲିସ କର୍ମୀ ସାଙ୍ଗେ ସିସିଟିଭି ବି ଲାଗିଥିସି ସୁରକ୍ଷା ଥି। ଇଣ୍ଟେଲିଜେନ୍ସ ବ୍ୟୁରୋ ସାଙ୍ଗେ ଲୋକାଲ ଇଣ୍ଟେଲିଜେନ୍ସ ୟୁନିଟ୍ ବି ସାମିଲ ରହେସି ସିକ୍ୟୁରିଟିରେ। ଏୟାରପୋର୍ଟ ଆଉ ବର୍ଡ଼ରର ସୁରକ୍ଷା ବି କଡ଼ାକଡ଼ି ଭାବେ କରାଯାଏସି। ଏ ସବୁ ସିକ୍ୟୁରିଟି ସୁରକ୍ଷା ବିଭାଗର କ୍ଲିୟରେନ୍ସ ରିପୋର୍ଟ ମିଲଲେ ଯାଇ ଫାଇନାଲ୍ ସିକ୍ୟୁରିଟିର ଆପ୍ରୁଭାଲ୍ ମିଲସି। ତାପରେ ଆସଲା ଟିକେଟ୍। ଟିକେଟ୍ ବିକ୍ରି ହେସି ଅନଲାଇନ୍ ଆଉ ଅଫଲାଇନ୍। ଷ୍ଟେଟ୍ ଆସୋସିଏସନ୍ ଆଉ ବିସିସିଆଇ ମିଶିକରି ଡିସାଇଡ଼୍ କରସନ୍ ଯେ ଟିକେଟ୍‌ର ରେଟ୍ କେତେ ରହେବା, ଟିକେଟ୍ କେତେଟା ବିକ୍ରି ହେବା ଆଉ ସିଟ୍‌ର କ୍ୟାଟେଗୋରୀ କାଣା କାଣା ରହେବା। ଟିକେଟ୍‌ର ରେଟ୍ ଫିକ୍ସ ହେସି ସିଟ୍‌ର ଲୋକେସନ୍, ଆଉ ମ୍ୟାଚ୍ର କ୍ରେଜ୍ ଜାନିକରି। ମ୍ୟାଚ୍ର କ୍ରେଜ୍ କାଣା, କେନ୍ ଟିମ୍ ସାଙ୍ଗେ ମ୍ୟାଚ୍ ହଉଛେ ଆଉ କାଏଁ ମ୍ୟାଚ୍ ହଉଛେ, ସେଟା ଦେଖିକରି ଟିକେଟ୍ର ରେଟ୍ ଫିକ୍ସ ହେସି। VIP box, premium box, ଷ୍ଟାଣ୍ଡର କ୍ୟାଟେଗୋରୀ ଜାନିକରି ବି ରେଟ୍ ଫିକ୍ସ ହେସି। ଯେନ୍ତାକି general seat, upper stand, lower stand, VIP box ଇତ୍ୟାଦି। ଟିକେଟ୍ ଚେକ୍ ହେସି QR code ଦ୍ୱାରା ଆଉ ଭ୍ୟାଲିଡ୍ ଆଇଡେଣ୍ଟିଟି ପ୍ରୁଫ୍ ଦେଖିକରି ବି ଏଣ୍ଟ୍ରି କରାଯାଏସି ଷ୍ଟାଡିୟମ୍‌କେ। ଟିକେଟ୍ ବିକ୍ରିରୁ ଯେନ୍ କମାନି ହେସି, BCCI ଆଉ ଷ୍ଟେଟ୍ ଆସୋସିଏସନ୍‌ରେ ଡିଭାଇଡ୍ ହେସି। କିଛି ସେୟାର ICC ନିକେ ବି ଯାଏସି। କ୍ରିକେଟ୍ ଖାଲି ଗୁଟେ ଖେଲ୍ ନୁହେଁ, ଇଟା ହଉଛେ ଗୁଟେ ବହୁତ ବଡ଼୍ ବିଜନେସ୍। କମର୍ସିଆଲ ରାଇଟ୍ ଇଟା ହଉଛେ ଗୁଟେ ତାର୍ ପାର୍ଟ। କ୍ରିକେଟ୍ ଖାଲି ଗୁଟେ ଖେଲ୍ ନୁହେଁ, ଇଟା ହଉଛେ ବହୁତ ବଡ଼୍ ବିଜନେସ୍। ଆଉ ଇ ବଡ଼୍ ବିଜନେସ୍‌ରେ ସବୁଥିରୁ ଇମ୍ପୋର୍ଟାଣ୍ଟ ରୋଲ୍ ନିଭାସି କମର୍ସିଆଲ ରାଇଟ୍। କମର୍ସିଆଲ ରାଇଟ୍ ବିକିକରି କେନ୍ତା କମାନି ହେସି, ଚାଲ ଜାନ୍ମା। କମର୍ସିଆଲ ରାଇଟ୍‌ରୁ କେନ୍ତା କମାନି ହେସି, ସେଟା ଜାନବାର୍ ଆଗନୁ ଆମକୁ ଜାନବାର୍‌କେ ପଡ଼ବା ଯେ କମର୍ସିଆଲ ରାଇଟ୍ କାଣା ଏ। କମର୍ସିଆଲ ରାଇଟ୍ ହଉଛେ ମ୍ୟାଚ୍‌ନୁ ପଏସା କମାବାର ଅଧିକାର। ଇଥି ଆଏସି TV, streaming app, merchandising, sponsorship, advertising ଏସବୁ। ବ୍ରଡକାଷ୍ଟିଂ ରାଇଟ୍ ସବୁଥିରୁ ବେଶୀ ଦାମରେ ବିକ୍ରି ହେସି। ଇଥି ଟିଭି ଆଉ ମୋବାଇଲ ଆପ୍‌କେ ମ୍ୟାଚ୍‌କେ ଦେଖାବାର ଅଧିକାର ମିଲସି, ଯେନ୍ଟାକି ବିକ୍ରି ହେସି, ନିଲାମ କରାହେସି। ତାର୍ ପରେ ସ୍ପନ୍ସରସିପ୍‌ରେ କମ୍ପାନୀମାନେ ତାକର୍ ନାଁକେ ଟିମ୍ ଆଉ ମ୍ୟାଚ୍ ସାଙ୍ଗେ ଜୁଡ଼ସନ୍। ସ୍ପନ୍ସରସିପ୍ ତିନ୍ ପ୍ରକାର ଥିସି: ଟିମ୍ ସ୍ପନ୍ସର, ମ୍ୟାଚ୍ ସ୍ପନ୍ସର ମାନେ ଯେନ୍ଟାକି ଟାଇଟଲ୍ ସ୍ପନ୍ସର, ଆଉ ଗୁଟେ ହେଲା ଅଫିସିଆଲ ପାର୍ଟନର। ଟିମ୍ ସ୍ପନ୍ସର ହଉଛେ ଏଖେନ୍ ଆପୋଲୋ ଟାୟାର, ଯେନ୍ଟାକି 579 କରୋଡ଼ ଟଙ୍କା ଦେଇଛେ, 2028 ତକ୍ ସେ ସ୍ପନ୍ସରସିପ୍ କରବା। ତାପରେ ହେଲା ଟାଇଟଲ୍ ସ୍ପନ୍ସର, ଯେନ୍ଟାକି ପେଟିଏମ୍ ହେଲା, KBT ହେଲା, ଏସବୁ ମାନେ ଯେନ୍ ରହେସି, ସେଟା ହଉଛେ ସିରିଜ୍‌ର ନାଁ ଯେନ୍ ରହେସି, ସେଟା ହଉଛେ ଟାଇଟଲ୍ ସ୍ପନ୍ସର। ଆଡଭର୍ଟାଇଜିଂ ବି ହଉଛେ ଗୁଟେ ପଏସା କମାବାର ଜରିଆ। ଷ୍ଟାଡିୟମ୍ ଭିତରେ ଲାଗିଥିବାର ବାଉଣ୍ଡ୍ରି ବୋର୍ଡ, LED screen, ଏସବୁ ହଉଛେ ଆଡଭର୍ଟାଇଜିଂ। ତାରପରେ ହେଲା ମର୍ଚେଣ୍ଡାଇଜିଂ, ଅଫିସିଆଲ ଜର୍ସି, କ୍ୟାପ୍, ଏସବୁ ବିକବାର ଅଧିକାର ଦିଆଯାଏସି କମ୍ପାନୀମାନକୁ ମର୍ଚେଣ୍ଡାଇଜିଂ ଅଧିକାର ଦ୍ୱାରା। ଷ୍ଟାଡିୟମ୍ ଭିତରେ ମିଲୁଥିବାର ଖାନା ବି କମର୍ସିଆଲ ରାଇଟ୍‌ର ଗୁଟେ ପାର୍ଟ ଏ। ଫୁଡ୍ ଷ୍ଟଲ୍ ସାଙ୍ଗେ ଟାଇଅପ୍ କରିଥିସି ଷ୍ଟେଟ୍ ଆସୋସିଏସନ୍। କମର୍ସିଆଲ ରାଇଟ୍‌ନୁ ହଉଥିବାର କମାନି BCCI ଆଉ ଷ୍ଟେଟ୍ ଆସୋସିଏସନ୍ ଭାଗ କରସନ୍। ତାରପରେ କିଛି ସେୟାର ICC ନିକେ ଇଥୁ ବି ଯାଏସି। ତାରପରେ ଆଏସି ସବୁଥିରୁ ଇମ୍ପୋର୍ଟାଣ୍ଟ ଆଉ last part, ground preparation. Ground preparation କେନ୍ତା ହେସି? ଇଥି ଆଏସି ଷ୍ଟାଡିୟମ୍, ପିଚ୍ ଆଉ ଆଉଟଫିଲ୍ଡର କାମ, ଯାହାର ଦ୍ୱାରା କି ମ୍ୟାଚ୍‌ଟା ଭଲ୍ ଭାବେ ହେଇପାରବା। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍ କର, କମେଣ୍ଟ କର, ସବସ୍କ୍ରାଇବ୍ କର ଆଉ ସବୁ କ୍ରିକେଟ ପ୍ରେମୀମାନଙ୍କର ନିକେ ସେୟାର କର।